ଆର୍ଟିଷ୍ଟ। ଆଉ ମୁଁ ବହୁତ ଦିନରୁ, ମୋର ପାର୍ଲର ଖୋଲବାର 7 ବର୍ଷ ହେଇଗଲାନ। ମତେ ମୋର କଷ୍ଟମର ମାନେ ଆସିକରି ସବୁବେଲେ କହୁଛନ୍ ଯେ ମତେ ଗୁଟେ ନ୍ୟାଚୁରାଲ ପ୍ରଡକ୍ଟ ମ୍ୟାଡମ୍ କେନ୍ଟା ଗୁଟେ କହୁନ୍ ଯେ ଆମେ ଯେନ୍ଟା ଆମର୍ ସ୍କିନ୍ର ଲାଗି ଭଲ୍ ରହେବା, ଆମର୍ ଇଟା ଲାଗି ଭଲ୍ ରହେବା ବୋଲୁଛନ୍। ସେତେବେଲେ ମୁଇଁ ସମସ୍ତଙ୍କୁ କାଣା କହେମି, କାଣା କହେମି, କେନ୍ ଥିରଟା କହେମି ବୋଲିକରି ମୁଇଁ ନିଜେ ବି ଭାବି ନାଇଁ ପାରୁଥାଇ। ତ ସେତେବେଲେ ଏକା, ଠିକ୍ ସେତେବେଲେ ଏକା ମତେ ଜଣେ ମୋର୍ ଦିଦି ଫୋନ୍ କଲେ ଆର୍ କହେଲେ, ଆଉ ଗୋଟେ ଆଉ ନେଟସପ୍‌ର ଗୋଟେ ଅଛି, ଆଉ ସେଥିରେ ତୁଇ କରବାର୍ ଲାଗି ଚାହୁଁଛୁ କେଁ? ସେଥିରେ ସବୁ ନ୍ୟାଚୁରାଲ ଆସୁଛେ, ଆଉ ତୁଇ ନିଜେ ଆଗ ୟୁଜ୍ କର, ତୁଇ କିଛି କଷ୍ଟମରକେ ଦେବାର୍ ନାଇଁ ନ, ଆଗ ନିଜେ ୟୁଜ୍ କର, ଆର୍ ତାର୍ ପରେ ତୁଇ କଷ୍ଟମରକେ କହେବୁ ଯେ ରିଜଲ୍ଟ ଠିକ୍ ହେଲେ କହେବୁ, ମୁଇଁ ପୁରାପୁରି ଗ୍ୟାରେଣ୍ଟି ସହିତ କହୁଛେଁ ବଏଲା। ତ ମୁଇଁ ଭାବଲି, ଆଉ ହଁ, ଠିକ୍ ଅଛେ। ଆଉ ସେଟା ଆଣିକରି ନିଜେ ବି ୟୁଜ୍ କଲି, ଆଉ ମୁଁ ମୋର୍ କଷ୍ଟମର ମାନଙ୍କୁ ମୁଇଁ ନିଜେ କହେଲି ଏକା ଯେ ତମର୍ ଲାଗି ବହୁତ ଜବରଦସ୍ତ ଆଜି ଆନିଛେଁ, ଆଜି କରି ଦେଖୁଁ ବୋଲିକରି କହେଲି। ତ ସେମାନେ ବି ତ ଆଗରୁ କହିଛନ୍ ମତେ, ତ ହଁ ବଏଲେ। ତ ତାଙ୍କୁ କରି ଦେଖିଲି, କରିଲି ଯେନ୍ତା ମୁଇଁ ପୁରା ଫାଷ୍ଟରୁ କମ୍ ପ୍ରାଇସ୍‌ରେ କଲି, ବେଶୀ ନେଇ, ଯେନ୍ତା ସେମାନେ ବି ଖୁସ୍ ହେଇଯିବେ ମୋର୍ ପ୍ରତି ବୋଲିକରି। ତ ମୁଇଁ ଫାଷ୍ଟରୁ କଲି, ସେଟା କଲି ଯେନ୍ତା ସମସ୍ତେ, କଲି ନା ଧୀରେ ଧୀରେ ହେବା। ଥରେ ଦୁଇଥର କରି ଦେଖ, ତାରପରେ ନେକ୍ସଟ ଟାଇମ୍ ତିନ୍ ଥର ନମ୍ବରରେ ତମର ରିଜଲ୍ଟଟା ତମେ ନିଜେ ଆସିକରି କହେବ ଯେ ମୁଇଁ ଇଟା ଏକା କରମି, ନେକ୍ସଟ ଥର ଇଟା ଏକା କରବ ବୋଲିକରି। ତ ସେନ୍ତା କଲି ଆଉ ସମସ୍ତେ, ଯେ ଯାହା ଯାହାକେ କଲି, ସେଥିରୁ ସମସ୍ତେ ବି ଥରେରୁ ଦୁଇଥର କଲେ। ତିନ୍ ନମ୍ବର ଥର ମୁଇଁ ଆଉ ନାଇଁ କହିନ ତାଙ୍କୁ, ମୁଇଁ କଲ୍ କରି କରି କହିନି କି ସେମାନେ ନି, ମୋର୍ ପାଖକେ ସେମାନେ ଅଟୋମେଟିକ୍ ହିଁ ଆସଲେ। ଆଉ ମ୍ୟାଡମ୍, ମତେ ଆଉ କିଛି ଅଲଗାଟା ଦରକାର ନାଇଁ ନ, ଆର୍ ମତେ ସେ ନ୍ୟାଚୁରାଲ ଏକା ଆମର ଯେନ୍ଟା ଅର୍ଗାନିକ ଆଉଛେ ପୁରା, ନେଟସପ୍‌ର ଯେନ୍ଟା କରୁଛନ୍, ସେଟା ହିଁ ଦରକାର। ଆଉ ସେଟା ଏକା ସମସ୍ତଙ୍କୁ ଏବେ ବି ମୁଇଁ କରୁଛେଁ, ପ୍ରତି ମାସ କରୁଛେଁ। ଆର୍ ଏବେ ବି ମୋର୍ ପାଖେ ଦେଖୁଥିବେ ଯେ ସବୁ ସରଲାଟା ମାନେ ଅଛେ, ଆର୍ କିଛି ଏଥିରେ ନାଇଁ ନ। ବେଲେ ମୋର୍ ନେ ପ୍ରତିଦିନ ଗୋଟେ ନା ଗୋଟେ କିଟ୍ ପୁରା ଶେଷ ହେଇଯାଉଛେ, ଆଉ ରହେବାର୍ ନାଇଁ ବି ସେଟା ଯେନ୍ଟା କରୁଛେଁ। ଆଉ ଇଟା ଯେନ୍ କରୁଛେଁ, ମୋର୍ 100ରୁ 200 କଞ୍ଜୁମରକେ ଇଟା ଏକା କରୁଛେଁ ଏବେ। ଆର୍ ଇଟା ଏକା ଯେନ୍ କରୁଛେଁ, ସମସ୍ତେ ଖୁସି। ଆର୍ ମୁଇଁ ଏବେ ମତେ ବି ଖୁସି ଲାଗୁଛେ ଯେ ମୁଇଁ କିଛି କେମିକାଲ ଆଉ ନାଇଁ କରବାର୍, ଆଉ ସବୁ ଅର୍ଗାନିକ ଆମର ଯେନ୍ ପ୍ରଡକ୍ଟ ଇଟା ଅଛେ, ସବୁ ନ୍ୟାଚୁରାଲ ଉପରେ କରୁଛେଁ। ଆଉ ଆଗକେ ବି ସମସ୍ତେ, ଯେତେ କେମିକାଲ ଅଛେ ସବୁ ବନ୍ଦ ହେଇଯିବା। ଯେତେ ଯେ ସମସ୍ତେ ନ୍ୟାଚୁରାଲରେ ରହୁଛନ୍, ଆଉ ଇଟା ହିଁ ହେବା। ତ ଏବେନୁ ଆମେ ସଜାଗ ରହବାର୍ କଥା, ଇଟା ହିଁ କରୁନ୍। ମୁଇଁ ପରଫେକ୍ଟ ସମସ୍ତଙ୍କୁ କହି ଦଉଛେଁ ଯେ ଇ ଯେନ୍ ଫେସିଆଲ ଇଟା ମାନେ ଅଛେ କି ଆମର ଯେନ୍ ଆଉ ବାକି ଜିନିଷ ବି ଅର୍ଗାନିକ ଅଛେ, ଇଟା ପୁରା ସବୁ ଭଲ୍ ଭଲ୍ ରିଜଲ୍ଟ ଦଉଛେ। ଆଉ ଇଟା ଆଜି ବହୁତ ଖୁସି ଲାଗୁଛେ ଯେ ମୁଇଁ ମୋର୍ କଷ୍ଟମର ମାନଙ୍କୁ କିଛିଟା ନ୍ୟାଚୁରାଲ ପ୍ରଡକ୍ଟ ଏବେ ଦଉଛେଁ। ତ ମୋର୍ 7 ବର୍ଷ ହେଲା ତାଙ୍କୁ ତ ମୁଇଁ ଯାହା ଦେଖିଛେଁ, ସମସ୍ତଙ୍କୁ କେମିକାଲରେ ସମସ୍ତଙ୍କୁ ଦଉଥିଲି, ଆଉ ଇଟା ଭଲ୍, ଇଟା ଭଲ୍ କହୁଥିଲି। ଏବେ ରିଅଲରେ ଜାନିଛି ଯେ ଇ ଅର୍ଗାନିକରେ ଆମର କେତେ ଲାଭ ହଉଛେ, କେତେ ରିଅଲରେ ଇଟା କେତେ ଭଲ୍, ଯେ ଏବେ ମୁଇଁ ନିଜେ ଜାନୁଛେଁ। ଆଉ ଆଗକେ ବି ମୁଇଁ ଇଟା ଦେଇକରି ସମସ୍ତଙ୍କର ମନରୁ ପୁରା ଖୁସି ପାଇପାରୁଛେଁ, ଆର୍ ଖୁସି ଦଉଛେଁ ବି ତାଙ୍କୁ। ତ ସମସ୍ତେ ଖୁସ୍ ବି ହେଇଯାଉଛନ୍। ଆଉ ଆଗକେ ବି ମୁଇଁ ଇ ପ୍ରଡକ୍ଟ ଏକା ଆମର ଅର୍ଗାନିକ ସବୁ ୟୁଜ୍ କରବାର୍ ଲାଗି ଚାହୁଁଛେଁ। ଯେହେତୁ ମୁଇଁ ଗୋଟେ ମେକଅପ୍ ଆର୍ଟିଷ୍ଟ, ତ ମୁଇଁ ନିଜେ ଜାଣିଛି ଯେ ଆମର କେମିକାଲ ୟୁଜ୍ କଲେ କାଣା କାଣା କ୍ଷତି ହେସି। ତ ମୁଇଁ ମୋର୍ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ ଯେ ଆମେ କେମିକାଲ ଜିନିଷ୍ ଛାଡ଼ିକରି ସବୁ ଅର୍ଗାନିକ ଆମର୍ ସବୁ ୟୁଜ୍ କରୁନ୍, ଯେନ୍ଟା ଆମର୍ ସବୁ ନ୍ୟାଚୁରାଲ ସ୍କିନ୍ ଲାଗି ଭଲ୍, ସବୁ ଆଗକେ ବି ସବୁ ରିଜଲ୍ଟ ଠିକ୍ ହେବା। ସମସ୍ତେ ୟୁଜ୍ କରୁନ୍ ଆଉ ନିଜର୍ ସ୍ୱାସ୍ଥ୍ୟ, ନିଜର୍ ସ୍କିନ୍ ଲାଗି ନିଜର୍ କେୟାରରେ ସମସ୍ତେ ଧ୍ୟାନ ଦିଅନ୍। Thank you.